ଏଭ୍ରିୱାନ୍, ଜୟ ମା ସମଲେଇ। ଆସୁନ୍ ଦେଖମା ଆମର୍ ଛୁଆମାନଙ୍କର ଆଜ୍ ଟିକେ ରିଭ୍ୟୁ ନେମା, ଆଜି ସେକେଣ୍ଡ ଦିନରେ କାଣା କାଣା କରିଛନ୍ ଯେ। ହଁ। ଏବେ ଏଇ ଜଏଣ୍ଟ ଗୁଡ଼ାକୁ କାଟିଦିଅ। ସେଇ ଯୋଉ ମଝି ମଝିରେ ଯୋଉ ଜଏଣ୍ଟ ଅଛି ନା, ସେ ଜଏଣ୍ଟକୁ କାଟିଦିଅ। ଏଟାରେ ନାଇଁ ହେବାର, ଖୁଲି ନାଇଁ ପାରବା। ତାର୍ ବାପା ତ ସବୁ କରିଦେସନ୍। ଭିତରେ ହେଇଛେ। ସୂତା ରହିଲା ସବୁ କରୁ। ହଁ, ତ ଚାଲୁନ୍ ଦେଖମା ଆମର୍ ଛୁଆମାନଙ୍କର, ନୂଆ ଛୁଆମାନଙ୍କର ଟିକେ ରିଭ୍ୟୁ ନେମା, କେନ୍ତା ଲାଗୁଛେ। ଆଉ ତ, ଆଉ ତମେ କେନୁ ଆସିଛ? ସାଙ୍ଗରା କଟୁଡି ସାଙ୍ଗରାମ। କେତେ ଦିନ ହେଲା? 2 ଦିନ। ଆଉ ଫାର୍ଷ୍ଟ ଦିନ କାଣା ଶିଖିଲ? ଫାର୍ଷ୍ଟ ଦିନ ବି ସାୟା ଶିଖାଇଛେ, ସେକେଣ୍ଡ ଦିନ ବି ସାୟା ଶିଖାଇଛେ। ଶିଖିଛ। ଇଟା ଆଜି ରେଡି କରିଛ କାଁ? ହଁ। ଓହୋ, ଫାର୍ଷ୍ଟ ଦିନେ କାଣା ହାତ ଆଉ କାଣା କାଣା ଶିଖିଲ? ମେସିନ୍ ଚଲେଇବା କିଛି? ମେସିନ୍ ଚଲାବାର ଶିଖିଛି। ବିଲକୁଲ, ହଁ। କିଛି ବିଲକୁଲ ନାଇଁ ଶିଖିଥିଲେ କିଛି। ବେସିକ୍‌ରୁ ଷ୍ଟାର୍ଟ କଲେ ପୁରା ମେସିନ୍ ଚଲେଇବାଠୁ ନେଇକିନା ଆଜି ସେକେଣ୍ଡ ଦିନରେ ସାୟା ରେଡି କରିଛନ୍। ଦେଖୁନ୍ ଏଇଟା। ଆଉ ଏମାନେ ନୂଆ ଆସିଛନ୍, ଆଜି ଫାର୍ଷ୍ଟ ଆସିଛନ୍, ତ ମେସିନ୍ ଆଜି ଚଲେଇଛନ୍। କେନ୍ତା ଲାଗଲା ଆଜି ମେସିନ୍ ଚଲା? ଭଲ ଲାଗଲା ଆଜି କା। ଭଲ ଲାଗଲା? ଫାର୍ଷ୍ଟ ଲାଗି ଭଲ ଲାଗଲା। ଭଲ ଲାଗଲା। ଆଉ କେନ୍ତା ଲାଗୁଛେ? ଖୁସି ଲାଗୁଛେ କି ନାଇଁ? ବହୁତ ଖୁସି ଲାଗୁଛେ, ସିଲେଇ ଶିଖବାର୍ ଏଇଟା ବହୁତ ବହୁତ ଇଚ୍ଛା ବି ଅଛେ। ହଁ। ତ ଭଲ୍ ଲାଗୁଛେ ତ, ଯେନ୍ତା ବୁଝି ପାରୁଛନ୍, ମାନେ ଯେନ୍ତା ଭଲ୍ ଲାଗୁଛେ, ଇଚ୍ଛା ଲାଗୁଛେ, ନାଇଁ କେଁ? ହଁ, ଇଚ୍ଛା ଲାଗୁଛେ। ହଁ, ତ ଏନ୍ତା ଫେସିଲିଟି ନାଇଁ ଥିଲା ଇନେ, ତ ଏମାନେ ଖୁସି ହଉଛନ୍, ତ ଆମେ ବି ଖୁସି ହଉଛୁଁ ଶିଖାବାର୍ କେ। ଆଉ ତମକେ କେନ୍ତା ଲାଗୁଛେ? ବହୁତ ଭଲ୍ ଲାଗୁଛେ। ହଁ, ଭଲ୍ ଲାଗୁଛେ ନା? ହଁ। ହଁ, ଠିକ୍ ଅଛେ। ଆଉ ତମେ, ତମର୍ ନାଁ କାଣା? ମୋର୍ ନାଁ ରମି ପତା। ହଁ, ଠିକ୍ ଅଛେ। ଆଉ ତମେ? ଭଲ୍ ଲାଗୁଛେ। କାଣା ବନେଇଛ ଏଟା? ସାୟା? ସାୟା। ସେକେଣ୍ଡ ଦିନରେ? ସେକେଣ୍ଡ। ତମେ କାଣା ଶିଖିଥିଲ କିଛି? କେବେ ମେସିନ୍ ଚଲେଇଥିଲ? ମେସିନ୍ ନାଇଁ ଚଲେଇ, ପହିଲା ମେସିନ୍ ଚଲାନୁ, ଆଉ 2 ନମ୍ବର ସାୟା ଶିଖିଛୁ। ତ ଗୁଟେ ଭଲ୍ ସୁଯୋଗ ମିଲିଛେ ବୋଲି ଭାବୁଛ କି କେନ୍ତା କରୁଛ? ଗୁଟେ ଭଲ୍ ସୁଯୋଗ ମିଲିଛେ, ବୋଲାବାର୍ ଭଲ୍ ଲାଗୁଛେ। ଭଲ୍ ଲାଗୁଛେ। ହଁ। ତ ଇଟା ଛୁଆମାନେ ନୂଆ ଶିଖୁଛନ୍, 2 ଦିନ ହେଲା। ଆଉ ତ ଆଜି ସେମାନେ ସାୟା ସମସ୍ତେ କଟିଂ ବି କରିଛନ୍। ଇଟା ସବୁ ପେପର କଟିଂ ସମସ୍ତେ କରିଛନ୍। ଆରୁ ସାୟା ମାନେ ଖୁଲି ଖୁଲି ତାକେ ରେଡି କରିଛନ୍। ତ ନୂଆ ଆସୁଛନ୍, ତ ଷ୍ଟାର୍ଟିଂ ଏଇଟା ଆମେ ଡେଲି ରିଭ୍ୟୁ ଦେମୁ, ଆମର୍ ଛୁଆମାନେ କେନ୍ତା ନୂଆ ନୂଆ କରିଛନ୍।